ନୂଆଖାଇ ଦେଇଛୁ ବହନୀ, ଅଣସରିଛୁ ଛତିଶ ପାଟର ଭାଇ ବହନୀ। ଏ ନୂଆଖାଇ, ନୂଆଖାଇ କାଏଁ ଦେଇଛୁ ବହନୀ, ନୂଆଖାଇ ଦେଇଛୁ ବହନୀ, ଅଣସରିଛୁ ଛତିଶ ପାଟର ଭାଇ ବହନୀ। ତୋର ମହକେ ମନ ଗହକେ ଲୋହର ମଣି ଧନ ମୋର୍ ତୋହର ମଣି। ଏ ନୂଆଖାଇ, ନୂଆଖାଇ କାଏଁ ଦେଇଛୁ ବହନୀ, ଏ ନୂଆଖାଇ, ନୂଆଖାଇ କାଏଁ ଦେଇଛୁ ବହନୀ। ପ୍ରକୃତରେ ନୂଆଖାଇ ଆମକୁ ମୋହନି ଲଗେଇଛେ। ଆଜ୍ ଇନେ କାଁ କରି ଦେଶ ବିଦେଶରେ ବି ନୂଆଖାଇ ତିହାର ପାଲନ ହଉଛେ। ମୁଇଁ ଯଦ୍ରି ନାଇଁ ଯାଇ ପାରଲେ ବି ବାର୍ତ୍ତାରେ ଭିଡିଓ ଗୁଟେ ପଠଉଛନ୍, ସେଟା ପହେଲା ଦେଖଉଛନ୍ ସେମାନେ। ଦିଲ୍ଲୀ, ବମ୍ବେ, ପୁନେ, ରେଙ୍ଗୁନ, ଡେରାଡୁନ, ଗୋଆ, ମାଡ୍ରାସ, ଗୁଜରାଟ, କେରଳ, ବଙ୍ଗାଲ, ସବୁଠାନେ ଯେନ୍ ଅଛନ୍, ହାଇଦ୍ରାବାଦ, ଏଲାହାବାଦରେ ପାଲନ ହଉଛେ। ସକାଲେ ଫେର୍ ଗୁଟେ ଅଶୋକ ପୂଜାରୀ କହେଲେ ଅହମ୍ମଦାବାଦରେ, ଫେର୍ ଗୁଟେ ହେଟା ବାର୍ତ୍ତାଟେ ପଠାଲି, ଆଉ ସେଟା ଛାଡ଼ି ଦେଇଥିବେ ନ। ଆଜି ନୂଆଖାଇ ତିହାର, ମହାନ ତିହାର। ଏନ୍ତା ତିହାର ଭାରତ କାଁ କରି ପୁର୍ଥିନ ନାଇଁ, ପୁର୍ଥିନ ନାଇଁ। ଯେନ୍ ମାନେ ଘନ ଘନ ବିରୋଧ କରୁଥିଲେ ନୂଆଖାଇକେ, ଭାଷାକେ, କଳାକେ, ସଂସ୍କୃତିକେ, ପରମ୍ପରାକେ, କେନ୍ ଆଡ଼େ ଛିଟଗାଲି ହେଇ ପଡ଼ଲେ। ଏବେ ଗୁଟେ କଟକିଆ ବାବାଟେ, ଆପଣମାନେ ଫେସବୁକରେ ଦେଖୁନ୍, କଟକିଆ ବାବାଟେ, ବଲିଆ ବାବା, ସେ ଚାଲି ନାଇଁ ପାରେ, କଟକିଆ ବାବାଟେ, ସେ କହୁଛେ, ନୂଆଖାଇ କହିଲେ ମତେ ହସ ମାରୁଛି, ହସି ଲାଗୁଛି ନୂଆଖାଇକେ। ଇଏ ହଳଧର ନାଗ ସାରା ପଶ୍ଚିମ ଓଡ଼ିଶାବାସୀଙ୍କୁ ଭୁଲ ଦିଗରେ ନଉଛି, ବୁଝିଲେ କି? ଭୁଲ ଦିଗରେ ନଉଛି। ଇଏ ନୂଆଖାଇ କଣ ପରବ? ମୁଁ ଦେଖିଲି ବରଗଡ଼ରେ ଗଦା ଗଦା ମାଂସ କଟା ହେଇଥିଲା ନୂଆଖାଇ ଦିନରେ। ହେ କଟିଆ କେବେ ଦେଖି ଯାଇଛେ ବରଗଡ଼ ଥି ଯେ ନୂଆଖାଇ ଦିନେ ପରେ ଗଦା ଗଦା ମାଂସ କଟା ହେଇଛି। ପୁଷ୍ପୁନି ଦିନେ କେବେ ହେଇଥିବା ବେଲେ ଭେଜି ଭୁଜା କରୁଥିବେ। ଏ ନୂଆଖାଇ ଦିନେ କିଏ ମାଂସ ଗଦା ଗଦା କରବା ହୋ? ଇଟା କାଁ କରି ବୈମାତୃକ ମନୋଭାବ ସବୁବେଲେ କଟିଆକର ଅଛେ, ସବୁବେଲେ କଟିଆକର। ମୁଇଁ କହେନି ସେନେ। ଆଉ ଗୁଟେ ଫେସବୁକରେ ଛାଡ଼ି ଦିଆ ହେଲା, ନୂଆଖାଇ ତିହାର ଝାରେ ଥିସି କୁରେଇ, ବାରି ଥିସି ମଲି, ବନ୍ଧେ ଥିସି ପଦୁମ୍ ଫୁଲ୍, ମହୁମାଛି ଲେଖେ ନୂଆଖାଇ ତୁଇ ରସ୍ କରିଦେସୁ ଠୁଲ୍। କିଏ ଦିଲ୍ଲୀ ନ ଅଛେ, କିଏ ବମ୍ବେ ନ ଅଛେ, କିଏ ଭୁବନେଶ୍ୱର ଅଛେ, କିଏ ଟାଟା ନ ଅଛେ, କିଏ ରାଉରକେଲା ନ ଅଛେ, ସବୁଥି ମହୁମାଛି ଲେଖେ ନୂଆଖାଇ ସମ୍ପୂର୍ଣ୍ଣ ହେ ଠୁଲ୍ କରିଦେଉଛି। ସଭେ ଠାନକିଆ ବସିକରି ଆମେ ଖାନା ପିନା କରସୁଁ। ଯେନ କୁଟୁମ ବାଟୁମ ଥିସନ୍। ନଏଦ୍ ଯେନ୍ତା ବଛର ତାକର କେରା କୁଟା ନେସି ଧୁଇ। ନଏଦ୍ ଭିତରେ ଯେନ୍ତା କେରା କୁଟା ବଛର ତାକ ପଡ଼ିଥିବା, ଗୁଟେ ବଏଲ୍ ଆଏବା ଯେ ସବୁକେ ରାମ୍ପି ନେଇଯିବା। ସେନ୍ତା ବଛର ତାକର ଆମର ହିଂସା, ଅହଙ୍କାର, ଅପଟ, ଅଦ୍ୱିତୀ, ଗାଁ ଗାଁ, ଯାହା ହେଲେ ବି ସବୁକେ ନୂଆଖାଇ ଆଏସି ଯେ ବୁହି ନେଇ ଆଏସି ସବୁକେ। ଫେର୍ ସେ ମୈତ୍ରୀ ଭାବଟା ଗାଁ ଯାକର ମିଶି ଯାଏସୁଁ, ଆସି ଯାଏସି ମୈତ୍ରୀ ଭାବଟା। ଯିଛୁଁ ବେଲକେ ଆସ ଭାଇ ବନ୍ଧୁ ହେମା ନୂଆଖାଇ ଭେଟ୍, ଶଶେର ଡୋର୍ ବାନ୍ଧି ହେଇଥିବା ଆମେ ଗାଁ ଯାକ ହେଇ ମେଟ୍। ଯିଛୁଁ ବେଲକେ ମରିଗଲେ ତ ଗଲା। ଇହାଦେ ଯେତେବେଳେ ଜି ଜାନିଥିଲେ ବଛରେ ବଲସନ୍ ପରେ ବୁଢ଼ାମାନେ। ତ ଯିଛୁଁ ବେଲକେ ଆସ ଭାଇ ବନ୍ଧୁ ହେମା ନୂଆଖାଇ ଭେଟ୍, ଶଶେର ଡୋର୍ ବାନ୍ଧି ହେଇଥିବା ଆମେ ଗାଁ ଯାକ ହେଇ ମେଟ୍। ଇ ତିହାର କରଉଛେ ଆମକୁ ମେଲନ ମେସନ, ଭଗାରି ବି ହେଇଯାଏସି ଭାଇ। ଦୁସରା ଦିନର କଥାଟା ଦୁସରା ହେ। ନୂଆଖାଇ ତିହାର ଦିନେ ଯାହାର ସାଙ୍ଗେ ମୁଡ ଫଟାଫଟି ହେଇଥିବା, କୋର୍ଟ କଚେରୀ ଲଢ଼ିଥିବା, ମାର ମର୍ଦନ ଯାହା ଯାହା ହେଇଥିବା ବି, ଦୁସରା ଦିନର ଦୁସରା କଥା। ନୂଆ ଖାଇକରି ବାହାରବା, ଶତ୍ରୁ ଯଦି ଠିଆ ହେଇଛି, ଜୁହାର ବୋ ଦଦା, ନୂଆଖାଇ ଜୁହାର, ସେ ଯେତେ ରିସି ରଖିଥିଲେ ବି ପାଏନ୍ ଫାଟି ଯିବା ପଡ଼େ। ଇ ତିହାରର ମାହାତ୍ମ୍ୟ ହେନ୍ତା ଅଛେ। ନୂଆଖାଇ ବଏଲେ ତୋତେ ହସ କଣ ମାରୁଛି? ନୂଆଖାଇ ଦେଖୁନ୍, ରଜ ପରବ ରାଜ୍ୟ ସରକାର 3 ଦିନ ଛୁଟି ଦଉଛେ। ନୂଆଖାଇ ଦିନେ ଦେଇଛେ ଚାକିରିଆ ମାନକୁ। ସେ ଆଏବା କେନ୍ତା କରି, ଯିବା କେନ୍ତା କରି, ନୂଆଖାଇ ମାନବା କେନ୍ତା କରି, ଖଞ୍ଜା ବୁଡ଼ା କରବା କେନ୍ତା କରି? ଦେଖୁନ୍, କଟିଆ କରି ଇ ସବୁ ବୈମାତୃକ ମନୋଭାବ। କେନ୍ଦ୍ର ସରକାରଙ୍କୁ ମୁଇଁ ଦାବି କରମି, ନୂଆଖାଇକେ ସରକାରୀ ମାନ୍ୟତା ଦିଆଯାଉ। ମୋର୍ ଜିଇଥିବାର ଯାଏ ସରକାରୀ ମାନ୍ୟତା ଦିଆଯାଉ। ଭାଷାକେ ଯେନ୍ତା ଦାବି କରୁଛେ, ନୂଆଖାଇ ତିହାରକେ ହେନ୍ତା ଦାବି କରମି। ମାନ୍ୟବର ପ୍ରଧାନମନ୍ତ୍ରୀଙ୍କୁ ବି ଖୋଜା ସାମନା ସାମନି କହେମି, ରାଷ୍ଟ୍ରପତିଙ୍କୁ ବି କହେମି ଯେ ତାକେ ସରକାରୀ ମାନ୍ୟତା। ଇ ତିହାର ସମାନେ ତିହାର ପୃଥିବୀ ଥି ନାଇଁନ, ଜଗତ ଥି ବି ନାଇଁନ ଏନ୍ତା ତିହାର। ଆଘ ହେନ୍ତା ହିଁ ପଡ଼ି ରହିଥିଲା। କିଏ ନୂଆଖାଇ ଭେଟଘାଟ ପାଳନ କରୁଥିଲା? କିଏ ନି କରୁଥେଇ। ହେ ନୂଆ ନୁଇ ଖାଇଲେ ହେ ତାଲପତ୍ରୀ, ହେ ମନ୍ଦିର ସାମନା ଥି ପାଞ୍ଚ ଜଣ ବସିକରି ଭାନିର କୁଟୁର ହଉଥିଲେ, ଭାଗବତ ଭୂମିକା କରି କରି ସରି ଯାଉଥିଲା, ବେଲ୍ ବୁଡ଼ି ଯାଉଥିଲା, ତେହେରୁ ପଲାଲେ ଯାହା ଯାହା କରିକି, ଏନ୍ତା ଥିଲା। ଭାଷା, ସାହିତ୍ୟ କଥା ତ ଛାଡ଼, ମୋର୍ ଜୀବନରେ ଯେତ୍କି ଘଟଣା ଘଟି ଯାଇଛେ, ସେଟା ମୁଇଁ ଟକ୍ ନାଇଁ ଟଲେ। କବିର ଜୀବନଟା ଅନ୍ୟ ଉପାଦାନ ଥି ଗଢ଼ସି ଭଗବାନ। କବିର ଜୀବନଟା ଅନ୍ୟ ଉପାଦାନ ଥି ଗଢ଼ସି ଭଗବାନ। ସେଟାକେ ମୁଢ଼ାବାକେ ପଡ଼ସି। ସମ୍ବଲପୁରୀ ଭାଷା ବୋଇଲେ ଲୋକ୍ ନାକ୍ ଟେକୁଥିଲେ। 91-92 ସାଲେ ଯେତେବେଲେ ଯାଉଁ, ଆମକୁ ଚିଠି ଗୁଟେ ଦିଅନ୍ ଖାଲି, ଖାଇବାରଟା ଛାଡ଼, ଚାହା ଅଧା କପ୍ ଦିଅନ୍। ବସ୍ ଥି ଯେତେବେଲେ ଯାଉଁ, ଏନ୍ତା ପୁଚୁଡ଼ି ପାଚୁଡ଼ି ଗାଡ଼ି ମାନେ ଥାଇ ନେଇ, ଟେକର ଗୁଟେ ଦୁଇଟା କେନ୍ କେନ୍ ରୋଡ ମାନକୁ ଚଲୁଥିଲା, ଆର୍ ସରକାରୀ ବସ୍ ଦୁଇଟା ଆ ଯା ହଉଥିଲା, ଡାକ୍ ଆର୍ ସର୍ଭିସ ପଦମପୁରକେ। ତିନ୍ ଉଝାଲ କରି ଆସୁଁ ହୋ, ରାୟପୁର ଗାଡ଼ି ଯାଏ ସବୁବେଲେ ଯେ, ତିନ୍ ଉଝାଲ କରି ଆସୁଁ ସମ୍ବଲପୁରନୁ ବରଗଡ଼କେ, ବରଗଡ଼ରୁ ଗୁଟେ ଉଝାଲ ଆସୁଁ ସୋହଲାକେ, ସୋହଲାନୁ ଫେର୍ ଗାଡ଼ି ଥିଲେ ତ ଯିମୁ, ଟେକର ଟୁକରା କିଛି ନାଇଁ। ତ ମୁଇଁ ତ ହେନ୍ତେ ହି ଥରେ ଥରେ ଅମୃତଲାଲ ସାହୁ ସାଙ୍ଗେ ଚାଲତେ ଲେଇଛୁଁ ରାତି। ଚାଲତେ ଲେଇଛୁଁ। ବର୍ଷା ରାଏତ, ଆଦେ ଅଛନ୍ ମୋହନ ସିଂ କହ୍ନେଇ, ଆଉ ପଣ୍ଡା, ଆର୍ ଅମୃତଲାଲ ସାହୁ ଆର୍ ମୁଇଁ ଚାରଟା ଯାଉଁ। ଖାଇବାକେ ବି ନି ଦିଅନ୍ କବି ସମ୍ମିଳନୀ ମାନକୁ। କିନ୍ତୁ ମୁଇଁ ଚାହୁଁଥିଲି ଯେ ସମ୍ବଲପୁରୀ ସାହିତ୍ୟ ଜାଣୁ ଲୁକେ, ସମ୍ବଲପୁରୀ ଭାଷା ସିନେ ସମ୍ବଲପୁରୀ ଆଏ। ହେଲେ ସାହିତ୍ୟ କାଣେ? ସବୁଥି ସାହିତ୍ୟ, ଜାଏତ୍ ଭିନ୍ ଭିନ୍ ମନୁଷ୍ ଗୁଟେ ଆର୍ ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ। ଜାଏତ୍ ଭିନ୍ ଭିନ୍ ହେଇପାରେ, ସେ ଗଣା ଘସିଆ ଚମାର ଡମ୍ ମଙ୍ଗନ କି ବାହ୍ମଣ କୁଲତା ମାହାତି ଡୁମାଲ ଗୌର ଅଘିରିଆ ଜାଏତ୍ ହେଇପାରେ। ଆଦର୍ଶ ମନୁଷଟେ ହିଁ ମନୁଷ ଆଏ। ମୋର୍ ଭାଷା ଭାଷା ହେଇପାରେ, ଉପଭାଷା ହେଇପାରେ, ଅଭାଷା ହେଇପାରେ, କୁଭାଷା ହେଇପାରେ। ଯେନ୍ ଭାଷା ଥି ଲୋକ ସାହିତ୍ୟ ଅଛେ, ଯେନ୍ ଭାଷା ଥି ସତ୍ ସାହିତ୍ୟ ଅଛେ, ଯେନ୍ ଭାଷାର ସାହିତ୍ୟ ସମାଜକେ ଦିଗ୍ଦର୍ଶନ ଦେଇ ପାରୁଛେ, ସେଟା ହିଁ କାଳଜୟୀ ସାହିତ୍ୟ ଆଏ। ଆଜି ସମ୍ବଲପୁରୀ ସାହିତ୍ୟ ଆଏ କେତେ ଦାବି ଦେଲାନ, ଆପଣମାନେ ଜାଣୁଥିବେ ସବୁବେଲେ। ବିଶ୍ୱ ପ୍ରସିଦ୍ଧ ଡକ୍ଟର ଲକ୍ଷ୍ମୀନାରାୟଣ ପାଣିଗ୍ରାହୀ ଗୁଟେ କାବ୍ୟ ଉପରେ ଆଲୋଚନା କରିଥିଲେ ବହୁତ ଦିନ। କିହେ ଆଲୋଚନା ନାଇଁ କରିପାରି ରସିଆ କବି କାବ୍ୟ। ଇ ବର୍ଷ ବିଶ୍ୱ ପ୍ରସିଦ୍ଧ ହେଇଗଲା ସେ କାବ୍ୟ, ଇଂରାଜୀ ଯେତେ ଅନୁବାଦ ହେଇଗଲା। କିହେ ନାଇଁ ଲେଖିଥେଇ ଯେ ରସିଆ କବି କାବ୍ୟ, ଯେନ୍ଟା କି ଗୋସ୍ୱାମୀ ତୁଳସୀଦାସଙ୍କର ଜୀବନୀ ଉପରେ ଲେଖା ହେଇଛେ। 11ଟା ଷ୍ଟେଜ ଅତିକ୍ରମ କରିଛନ୍ କବି।